ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ତ ଦେଖୁଛ ସାଙ୍ଗମାନେ, ମୁଇଁ ସକାଲୁ ସକାଲୁ ଟିକେ ବହୁତ ହି ଦୁଃଖ ଅଛେଁ, କାଏଁ ଯେ କି ମୋର୍ ବାପା ଦେହ ଟିକେ ଭଲ୍ ନିନ। ଗୁଟେ କଥା କହେବି ସାଙ୍ଗମାନେ, ମୁଇଁ ଛୋଟ୍ ନୁ ବଡ଼୍ ହେଲି, ମାନେ ଏତ୍କି ଦୁଃଖ ନି ଜାନିଥାଇ, ମାନେ ଆଏଜ୍ ଯେତେ ଦୁଃଖ ଜାନୁଛେଁ। ମାନେ କାଏଲ୍ ରାତିନୁ ଗୁଟେ ଏନ୍ତା ଚିନ୍ତାଟେ ଢୁକିଗଲା କିନି ସାଙ୍ଗମାନେ, ମାନେ ଜୁମା ବି ନି ଲାଗ୍ଲା ନା କିଛି ନି। ମାନେ ଶୁଇଥିଲି, ମାନେ ଜାନୁଥିଲି, ଶୁଇଥିଲି, ଲେକିନ୍ ସବୁ ଜାନୁଥିଲି, ହେନ୍ତେ ହିଁ ସକାଲ୍ ପାହିଗଲା। ତ କିଛି ଦିନ୍ ହେଲାନ ହସ୍ପିଟାଲ୍ ବି ନେଇଥିଲୁ ସାଙ୍ଗମାନେ, ଭଲ୍ ଥିଲେ, ଫିର୍ ବି ମାନେ ତାଙ୍କର୍ ଦେହଟା କେନ୍ତା ଯେ ଖରାପ୍ ହେଇଯାଉଛେ। ତ ମୋର୍ ମୁଡ଼େ ନା ସାଙ୍ଗମାନେ ହେ ଗୁଟେ ଚିନ୍ତା ଢୁକି ଯାଇଛେ, ମାନେ ମୋର୍ ବାପା କେନ୍ତା କରି ଭଲ୍ ହେବେ କହିକି। ମାନେ ମୁଇଁ ତ ଭଗବାନ୍କେ ଏତ୍କି ହିଁ ପ୍ରାର୍ଥନା କରବି କି ମୋର୍ ବାପା ଭଲ୍ ହେଇଯାଉ କହିକି। ସାଙ୍ଗମାନେ, ଆମେ ଆମର୍ ଘରେ ଚାର୍ ଜଣ୍ ଅଛୁ। ମୋର୍ ଛୋଟ୍ ଭାଇଟେ ଅଛେ, ମୁଇଁ ଆଉ ମୋର୍ ମା ବାପା। ମୋର୍ ଭାଇଟେ 6 କ୍ଲାସ୍ ପଢୁଛେ। ମୁଇଁ +2 ସାରିକି ଏଇଠି ସୁନ୍ଦରଗଡ଼ରେ କାମ୍ କରସିଁ ସାଙ୍ଗମାନେ। ଘରର୍ ପରିସ୍ଥିତି ଦେଖଲେ କାମ୍ ନି କଲେ ବି ନି ଚଲେ ସାଙ୍ଗମାନେ, ମାନେ ଛୋଟିଆ ମୋଟିଆ କାମ୍ଟେ କରୁଛେଁ। ଯେନ୍ତା କି ଆମର୍ ସୁନ୍ଦରଗଡ଼ରେ ଅଛେ ବୃଦ୍ଧାଶ୍ରମ, ଲୁହୁରାଢିପାରେ ଅଛେ। ଏନ୍ତା ଚିନ୍ତା ଗୁଟେ ଢୁକି ଯାଇଛେ କି ସାଙ୍ଗମାନେ, ଆଖିର୍ ପାଏନ୍ ଅଟକାଲେ ବି ନି ଅଟକବାର୍।